ବାଂଲାଦେଶ ଘଟଣା ପରେ ବୁଲାବିକାଳିଙ୍କ ଉପରେ ରାଜ୍ୟ ସରକାରଙ୍କ ନଜର। ବହୁତ ଜଲଦି ଚିହ୍ନଟ ହେବେ ଅନୁପ୍ରବେଶକାରୀ। ପରିଚୟ ପତ୍ର ନାଇଁ ଥିଲେ ନିଜର ଦେଶକେ ଫେରବେ ବୁଲା ବେପାରୀ। ରାଏଜ୍ ନେ ଚିହ୍ନଟ ହେବେ ଅନୁପ୍ରବେଶକାରୀ। ବାଂଲାଦେଶ ଘଟଣା ପରେ ବୁଲାବିକାଳିଙ୍କ ଉପରେ ନଜର ରଖିଛନ୍ ରାଜ୍ୟ ସରକାର। ଓଡ଼ିଶା ନେ ଭିନ୍ ଭିନ୍ ଜାଗା ନେ କାମ କରୁଥିବାର ଶ୍ରମିକ ଆଉ ବୁଲାବିକାଳିମାନକୁ ବହୁତ ଜଲଦି ଚିହ୍ନଟ କରାଯିବା। ଯେନ୍ ମାନକର ପାସେ ପରିଚୟ ପତ୍ର ନି ଥିବା, ସେମାନକୁ ନିଜର ଦେଶକେ ଫେରେଇ ଦିଆଯିବା। ଇଟା ନେଇକରି ସୂଚନା ଦେଇଛନ୍ ଆଇନ ମନ୍ତ୍ରୀ ପୃଥ୍ୱୀରାଜ ହରିଚନ୍ଦନ। ଇହାଦେ ରାଏଜ୍ ନେ ଅନୁପ୍ରବେଶକାରୀ ଚିନ୍ତା ବଢ଼େଇଥିବାର ବେଲକେ ଏମାନକୁ ନିଜର ଦେଶକେ ଫେରାବାର ପ୍ରକ୍ରିୟା ଆରମ୍ଭ କରାଯିବା। ଯେନ୍ମାନେ ଶରଣାର୍ଥୀ ଭାବେ ଆସିଛନ୍, ସେମାନେ ରହିପାରବେ, କିନ୍ତୁ ଯେନ୍ମାନେ ବହୁତ ସମିଆ ହେଲା ଖାଲି ଅନୁସରଣ କରବାର ଉଦ୍ଦେଶ୍ୟ ନେଇକରି ଆସିଛନ୍, ସେମାନକର ଭିତରୁ କିଛି ବୁଲାବିକାଲି ଭାବେ କାମ କରୁଛନ୍। ଇ ବୁଲାବିକାଲିମାନକୁ ଚିହ୍ନଟ କରିକି ସେମାନକୁ ତାଙ୍କର ନିଜର ଦେଶକେ ପଠେଇଦେବେ ରାଏଜ୍ ସରକାର। ବ୍ୟୁରୋ ରିପୋର୍ଟ, ଦହନା ଟିଭି।